ଅକ୍ଟୋବର 6ରୁ 8 ତାରିଖ ତକ୍ ଥିଲା ମା ସୁନାଦେଇଙ୍କର ଯାତ୍ରା। ସମସ୍ତେ ତ ଲାଷ୍ଟ ଦିନେ ଆଏସନ୍, ଲେକିନ୍ ମୁଇଁ ଦିନେକର ଆଘରୁ ଆସିକରି ପହଞ୍ଚି ଯାଇଛେଁ। କାଏଁ ଯେ ବେଲେ ଗଲା ବର୍ଷ ବି ମୁଇଁ ଆସିଥିଲି ମା ସୁନାଦେଇଙ୍କର ଯାତ୍ରା ଦେଖବାର୍ ଲାଗି, ଆଉ ଇନର୍ ସାଙ୍ଗମାନେ ମତେ ଜାଣା ବି ମନ୍ନତ ମାଗଲେ ପୁରା ହେସି ବୋଲିକରି କହିଥିଲେ। ଆଉ ମୁଇଁ ମା ସୁନାଦେଇକେ ମନ୍ନତ ବି ମାଗିଥିଲି, ଆର୍ ମନ୍ନତ ପୁରା ହେଲେ କିଛି ଖାସ୍ ଦେମି ବୋଲିକରି ୱାଦା ବି କରିଥିଲି। ମୁଇଁ ଯେନ୍ ମନ୍ନତ ମା ସୁନାଦେଇକେ ମାଗିଥିଲି, ସେଟା ତ ପୁରା ହେଇଯାଇଥିଲା, ଲେକିନ୍ ମୋର୍ ୱାଦାଟା ଅଧୁରା ରହିଯାଇଥିଲା। ହେଥିର୍ ଲାଗି ଇ ବର୍ଷ ଦିନେକର ଆଘରୁ ଆର୍ ସକାଲୁ ସକାଲୁ ବାହାରି କରି ସୁନ୍ଦର ସୁନ୍ଦର ନଜାରା ଆଉ ପାହାଡ଼ ପର୍ବତ ଡେଗି କରି 90ରୁ 100 କିଲୋମିଟର ଆସିଛେଁ ମା ସୁନାଦେଇଙ୍କର ପାସ୍କେ ମୋର୍ ୱାଦାଟା ପୂରଣ କରବାର୍ ଲାଗି। ଆଉ ଇ ଯେନ୍ ମା ସୁନାଦେଇଙ୍କର ପୂଜା ପାଇବାର ଜାଗାଟା ନୂଆପଡ଼ା ଡିଷ୍ଟ୍ରିକ୍ଟ କୋମନା ବ୍ଲକ ସୁନାବେଡ଼ା ଅଭୟାରଣ୍ୟର ସୁନାବେଡ଼ା ଗାଁରେ ହିଁ ଅଛେ। ଆଉ ମା ସୁନାଦେଇଙ୍କର ଚାରି ପାର୍ଶ୍ୱରେ ସବୁଜ ସୌନ୍ଦର୍ଯ୍ୟ ବୃକ୍ଷଲତା ଆଉ ଘଞ୍ଚ ଜଙ୍ଗଲ ସହିତ ଗୁଟେ ନି କି ଦୁଇଟା ନି କି ତିନିଟା ବି ନି, ଯଦି ଛୋଟରୁ ବଡ଼ ତକ୍ ହିସାବ କର୍ମା ବେଲେ 8ରୁ 10ଟା ବହୁତ ସୁନ୍ଦର ସୁନ୍ଦର ଆଉ ବ୍ୟୁଟିଫୁଲ ସା ହିଡେନ ୱାଟରଫଲ ବା ଝରଣା ମାନେ ଲାଗି ରହିଛେ। ଆଉ ହଁ, ତୁମେ ଯଦି ତୁମର ଲାଇଫରେ ଥରେ ଅଧେ ମା ସୁନାଦେଇଙ୍କର ଦର୍ଶନ କରବା ଲାଗି ଆସୁଛ ବେଲେ ମାଙ୍କର ଦର୍ଶନ ଥରେ କରି ସାରଲା ପରେ ଇ ଯେନ୍ ସବୁଜ ସୌନ୍ଦର୍ଯ୍ୟ ଘଞ୍ଚ ଜଙ୍ଗଲ ସହିତ ଝରଣା ମାନେ ଅଛେ, ଥରେ ଦେଖି କରି ଯିବ। ସବସେ ଜାଦା ଖୁଶ ଆଉ ସବସେ ଜାଦା ସୁକୁନ ନାଇଁ ମିଲଲେ ମତେ ଘାଏ କହେବ। ଆଉ ହଁ, ରହ ରହ ରହ, ହରବ ନି ହୋ, ଇଟା ତ ସିର୍ଫ ଟ୍ରେଲର ଦେଖେଛେଁ। ଗୁଟେ ଗୁଟେ କରି ସବୁ ଦେଖାମି, ପିକ୍ଚର ତ ଅଭି ବାକି ଅଛେ। ଆଉ ହଁ, ଭିଡିଓଟା କେନ୍ତା ଲାଗଲା ଯେ କହେବ, ଯଦି ଭିଡିଓଟା ଭଲ ଲାଗଲା ଲାଇକ୍ ଆର୍ ଫଲୋ କରିଦେଇଥିବ, ପାର୍ଟ 2 ଭିଡିଓଟା ବହୁତ ଜଲଦି ଆସବାକେ ଯାଉଛେ।